Hello and welcome to my YouTube channel. କେନ୍ତା ଅଛ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ହିଁ ଥିବେ। ତ ମୁଇଁ ଯେନ୍ତା କହୁଥିଲି କି ଆମେ ଯାଇଥିଲୁ ତିଖାଲି ଡ୍ୟାମ୍, ଆଉ ସେନେ ବୋଟିଂର ଫେସିଲିଟି ଅଛେ ବୋଲିକିନା। ତ ମୁଇଁ ବୋଟିଂ ଟାଇମ୍ରେ ବୋଟିଂ ଭିଡ଼ିଓ କରିଛେଁ ଆଉ ଆପଣମାନକେ ଦେଖେଇ ଦେବା ଲାଗି ଚାହିଁଲି। ତ ଦେଖନ୍, ଇ ଡ୍ୟାମ୍ ଯେନ୍ଟା କି ନୂଆପଡ଼ା ଡିଷ୍ଟ୍ରିକ୍ଟ ନେ ଅଛେ, ଆମର୍ ଓଡ଼ିଶା ଭିତରେ ଅଛେ। ତ କାମ୍ ଧନ୍ଦା କରବାର୍ ଭିତରେ ଆମେ ଦିନ ଟାଇମ୍ ବାହାର କରିକିନା ଆସ୍ବା ଦରକାର ଆଉ ଆମେ ଇନେ ଟାଇମ୍ ସ୍ପେଣ୍ଡ କରବାର୍ କଥା ଫ୍ୟାମିଲି ସାଙ୍ଗେ ଆସିକିନା। ଦେଖନ୍, ଇନେ ବୋଟିଂର ଫେସିଲିଟି ଅଛେ। ତ ଆମର୍ ଫ୍ୟାମିଲି ବାଲେ ସବୁ ଯାଇଛନ୍, ବୋଟ୍ ନେ ବସିଛନ୍, ବୋଟିଂ କରୁଛନ୍। ମୁଇଁ ସୁଟିଂ କରବାର୍ ଲାଗି ରହିଗଲି, ନାଇଁ ହେଲେ ମୁଇଁ ବି ଚଢ଼ିଥିଲି। ଦେଖନ୍, ଷ୍ଟଣ୍ଟ କରୁଛେ ବୋଟ୍ ନେ। ଷ୍ଟଣ୍ଟ ଚାଲିଛେ। ଗଲେ ପୁରା ବୁଲାବୁଲି କଲି, ମଝାମଝିକେ ଆସ୍ଲେ ଆର୍ ଇନେ ଟିକେ ଷ୍ଟଣ୍ଟ କରି ଦଉଛନ୍। अपना रेडी है ना बोट? जाओ, बैठ जाओ, उसको खोल दो, बैठ जाओ। ଦେଖୁନ୍। वो चलाने वाला वो है क्या? चलाने वाला छोड़ रहा है क्या? अच्छा। ତ ଆପଣମାନେ ବି ଆସନ୍, ଏନ୍ତା ବୋଟିଂର ମଜା ପାଉନ୍, ମଜା ନିଅନ୍। ଆପଣ ଆସ୍ବେ, ଦେଖିବେ, ଉପଭୋଗ କରବେ, ଭିଡ଼ିଓ କରବେ। रुक जा भाई, चलाने वाला पायलट तो वो है, जो बोट का। ନାଇଁ ତ ଆଉ ଅଲଗା ଲୋକକେ ଜଣାବେ ବୋଲେ ତ ଇ ଜାଗାକେ, ଆମର୍ ଓଡ଼ିଶାର ଜାଗାକେ ବହୁତ ଲୋକ୍ ଜାନବେ। ତ ଆସନ୍, ବୁଲନ୍। ଆମକେ ତ ବହୁତ ଭଲ୍ ଲାଗଲା ଇ ପ୍ଲେସ୍ ଆକ୍ଚୁଆଲି। ତ ଇଟା ଥିଲା ଆଜି ଛୋଟିଆ ଭ୍ଲଗ୍। ଭିଡ଼ିଓ ଟିକେ ବି ଭଲ୍ ଲାଗିଥିବା ବୋଲେ ଲାଇକ୍ କରନ୍, ସେୟାର କରନ୍। ଆର୍ ହଁ, ଫାର୍ଷ୍ଟ ଟାଇମ୍ ଦେଖୁଛନ୍ ବୋଲେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଧନ୍ୟବାଦ।